ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ, ଜୟ କୋଶଲ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ମୁଇଁ ଭଲସେ ଅଛେଁ। ଆଜି ଚାଲୁନ୍ ତ ଲଗାମା ଆମେ ରେଗୁଲେଟର୍ରେ ଆର୍ ଗ୍ୟାସ୍ ଚୁହ୍ଲାରେ ପାଇପ୍। ଆଉ ସବୁବେଲେ ତ ମେକାନିକ୍କେ ଡାକି ନାଇଁ ହୁଏ କି ଘରେ ସବୁବେଲେ ତ କିହେ ନାଇଁ ଥାନ୍, ଆମକୁ ନିଜେ ହିଁ ଲଗାବାର୍କେ ପଡ଼ବା। ଆଉ ଜିନିଷ୍ଟା ଶିଖିଥିଲେ ଆସାନୀ ସେ ଆଉ ସୁରକ୍ଷିତ ହିସାବେ ଆମେ ଲଗେଇ ପାର୍ମା ନିଜେ ନିଜେ। ତ ମେକାନିକ୍କେ ଡାକ୍ମା ଧର, କେତେବେଲେ ଆଏବା କେତେବେଲେ ନାଇଁ, ସେ ଯେ କି ଜାନିଛେ, ଆଉ ସେଟାକେ ଟାକିଥିଲେ ତ ନାଇଁ ହୁଏନ। ବେଲେ ଆମେ ଲଗାମା ଚାଲୁନ୍, କେନ୍ତା କରି ଲଗଉଛେଁ ଦେଖୁନ୍। ଆଉ ଏଇଟା ମୁଇଁ ରେଗୁଲେଟର୍କେ ଗରମ୍ କରିନଉଛେଁ, ଦେଖ ମହମବତୀଟେ ଜାଲି କରି। ଆଉ ସେ ପାଇପ୍ଟା କିନି ଏନ୍ତା ଗରମ୍ କରିନେମା, ଆଉ ତାପରେ ଢୁକାମା ପାଇପ୍କେ, ବେଲେ ପୁରା ଭଲସେ, ପୁରା ସହଜ ହିସାବେ ପୁରା ପାଇପ୍ଟା ଗଲିଯିବା। ଏନ୍ତା କରି ଦେଖିବେ, କେତେ ସହଜ ହେଇଯିବା, ବିନା କଷ୍ଟରେ, ବିନା ହାତ୍କେ କଷ୍ଟ ଦେଇକରି ପାଇପ୍ଟା ଲଗେଇ ପାରବେ, ଦେଖିବେ। ତ ଦେଖ, ରେଗୁଲେଟର୍ରେ ଆମର୍ ଲାଗିଗଲା ପାଇପ୍। ତାପରେ ଲଗାମା ଚୁହ୍ଲାରେ। ଚୁହ୍ଲାକେ ବି ହେନ୍ତା କିସ୍ମେ ଗରମ୍ କରିନେମା ଆଉ ତାପରେ ପାଇପ୍ଟା ଲଗାମା। ଦେଖ, ମୁଇଁ ଏଟା ଗରମ୍ କରି ନଉଛେଁ ସେ ଚୁହ୍ଲାର ସେ ପାଇପ୍ ଯେନ୍ ଲଗାମା ସେ ଜାଗାକେ। ଆଉ ରନ୍ଧା ଘରେ ତ ଆମେ ସବୁବେଲେ ଥିମା, ଆଉ ରନ୍ଧା ଘର ଟିକି ନିକି ସବୁ ଜିନିଷ୍ ଟିକେ ଟିକେ ଶିଖିଥିବାର୍ କଥା। ଆଉ ସବୁବେଲେ ଟିକେ ଟିକେ କାମରେ ଯଦି ମେକାନିକ୍କେ ଡାକ୍ମା, ସେଟା ବି ଭଲ୍ ନୁହେଁସେ। ନିଜେ ନିଜେ ସବୁ ଟିକେ ଟିକେ କରିପାରୁଥିବାର୍ କଥା। କେନ୍ସି ବି କାମ୍ ହଉ, ଦେଖ, ଇଟା ଗ୍ୟାସ୍ର ପାଇପ୍ ଲଗା ହଉ କି ଆମର୍ ବେସିନ୍ର ସେ ନଲ୍ରେ ପାଏନ୍ ଲିକ୍ କଲା କି ଆଉ କାଣା ବି ହଉ, ସବୁ ଜିନିଷ୍ ଟିକେ ଟିକେ ଶିଖିଥିବାର୍ କଥା। କେନ୍ ସୁଇଚ୍ କାଣା ହେଲା, କେନ୍ ଫ୍ୟୁଜ୍ ପଲାଲା, କେନ୍ କାଣା ହେଲା, ସବୁ ଟିକେ ଟିକେ ଶିଖିଥିବାର୍ କଥା। ଆଉ ଇହାଦେ ଦେଖ, ନାରୀମାନେ ବହୁତ ଆଗ୍କେ ଗଲେନ, ସବୁ କରିକିରି ଦେଖେଇ ପାରଲେନ। ଉଡ଼ାଜାହାଜ୍ ଚଲାଲେନ, ଟ୍ରେନ୍ ଚଲାଲେନ, ପର୍ବତ ଚଢ଼ଲେନ, ମାରାଥନ୍ ଦୌଡ଼ିଲେନ, ଆଉ ବି ବହୁତ କଲେନ ନାରୀମାନେ। ଆଉ ଆମେ ଯଦି ଆମର୍ ରନ୍ଧା ଘରେ ଥାଇକରି ଯଦି ଟିକେ ଟିକେ, ଟିକେ ଟିକେ, ସାଧାରଣ ଟିକେ ଟିକେ ଜିନିଷ୍ରେ ଯଦି ଆମେ କାହାକେ ସାହାଯ୍ୟ ମାଗ୍ମା, ଲାଜର୍ କଥା ଏ କିନି ଯଦି କାହାକେ ସାହାଯ୍ୟ ମାଗ୍ମା? ସେଥିର୍ଲାଗି ମୁଇଁ କହୁଛେଁ, ନିଜେ ନିଜେ ଆମେ ସବୁ କାମ୍, ରନ୍ଧା ଘରର୍ ସବୁ କାମ୍, ପ୍ରତ୍ୟେକ୍ କାମ୍ ଆମେ ଶିଖିଥିମା ଟିକେ ଟିକେ, ଆଉ ଆମେ କରି କରି ଦେଖାମା। ରନ୍ଧା ଘରେ କାଣା କାଣା ହଉଛି, କିଏ କହି ନାଇଁ ପାରୁଥିବାର୍ କଥା ଆମକୁ ଯେ ଇ କିଛି ନାଇଁ ଜାନି ବୋଲିକରି। ତ ଦେଖ, ଇଟା ମୁଇଁ ଲଗେଇନେଲି ଗ୍ୟାସ୍ର ପାଇପ୍ ଆମର୍ ଚୁହ୍ଲାରେ। ତ କେତେ ସହଜ ହିସାବେ ଦେଖ ମୁଇଁ ଲଗେଇନେଲି। ଆଉ ଏନ୍ତା କରି ଆପଣମାନେ ବି ଲଗାବେ, କାହାକେ ସାହାଯ୍ୟ ନାଇଁ ମାଗିକରି। ଆଉ ଏଇଟା ସନ୍ଧ୍ୟା ବେଲର୍ ଟାଇମ୍ ଏ, ବର୍ଷା ହେବା ବୋଲିକରି ଏଇଟା ଆମର୍ ଗୁହାଲେ ଏଇଟା ନେଲୁ ସେ ଜରି ପାଲ୍କେ ଖାପବାର୍ ଲାଗି। ଆଉ ଏନୁ ବାବୁ ଯାଇଛେ ଦେଖ, ଆମର୍ ଗାଈନୁ ଲାଗୁଛେ। ଆଉ ଇନୁ ଦେଖ, ଆମର୍ ବାଦାମ ଗଛଟେ ଅଛେ, ଯେନ୍ଥୁ କି ବାଦାମ ଫଲିଛେ ପୁରା କେତେଟି। ଦେଖ, ବହୁତ ବାଦାମ ଫଲିଛେ। ଦେଖ, କେତେଟି ବାଦାମ ଫଲିଛେ, ପୁରା ପତର୍ ହେତ୍କି ନାଇନ, ବାଦାମ ଯେତ୍କି ଅଛେ ଯେ ଗଛେ। ଆଉ ଏନୁ ଗୁହାଲ୍ରେ ଏଇଟା ତିରପାଲ୍ ଖାପୁଛନ୍, ତିରପାଲ୍ ବୋଲସନ୍ କେଁ ଯେ, ଏଇଟା ଖାପୁଛନ୍। ଥିର୍ ଏନୁଛେ ବୋଲ। ଏଇ ଭାଙ୍ଗି ଯିବା।